ଜୁହାର, ଜୟ ମା ସମଲେଇ। ଆଏଜ୍ ବନାମା ଆମେ ପତ୍ରପୋଡ଼ା ପିଠା। ଶାଲ ପତ୍ରପୋଡ଼ା ପିଠା, ଆମେ କହେସୁଁ ସରଗି ପତର୍। ଦେଖ, ଶାଶୁ ମା ଆଜ୍ ମୋର୍ ବନଉଛନ୍, ମା ଘରେ ଆଜ୍ ପିଠା ବନଉଛନ୍, ଦେଖମା। ଦେଖ, ପତର୍‌କେ ଦେଇଦେଲେ ଧୁଇକିନା, ତାପରେ ପିଠଉକେ ବି ଦେଇ ଦଉଛନ୍। ପିଠଉକେ ଟିକେ ମୁଟା ମୁଟା ରଖବେ, ନାଇଁ ତ ଭଲ୍ ନି ହଏ। ତାପରେ ପତଲା କରିଦେବେ ଟିକେ, ନାଇଁ ତ ମୁଟା ରହିଗଲେ ସିଝେନି। ଦେଖ, ଟିକେ ପତଲା କରିଦେଲେ ହାତେ, ତାପରେ ପତର୍ ଦେଇଦେବେ ଇନେ ଉପରେ ବି, ଉପରେ ବି ପତର୍ ଦେଇଦେବେ ଭଲ୍ କିନା। ଦେଖ, ସବୁ ପତର୍ ଦେଇଦେଲେ। ତାପରେ ଟିକେ ପାଏନ୍ ଦେଇଦେବେ ସିଝବାର୍ ଲାଗି। ଦେଖ, ସିଝିଗଲା, ଉଲ୍ଟେଇ ଦେଲେ ଇଟା। ରେଡି ହେଇଗଲା ପତର୍ ପୋଡ଼ା ପିଠା। ତାପରେ ଦେଖମା କେନ୍ତା ହେଇଛେ ଯେ। ଦେଖ, ସବୁ ପତର୍‌କେ ଏଛେନ୍ ଅଲଗେଇ ଦେମା। ହଁ, ପତର୍ ପୁରା ପୁଡ଼ି ଯାଇଛେ। ପିଠା ବି ପୁରା ସିଝି ଯାଇଛେ ଭିତର୍। ଦେଖ, ସବୁକେ ବାହାର୍ କରିଦେମା। ବହୁତ୍ ଗରମ୍ ଥିଲା, ଅଲଗେଇ ବି ନାଇଁ ହଉଥାଇ। ସବୁ ପିଠାକେ ବାହାର୍ କରିଦେମା ଥାଲିନେ। ଗରମ ଅଛେ ବେଟା, ଛିନି ତାପୁଛେ। ଦେଖ, ସବୁ ପିଠାକେ ବାହାର୍ କରିଦେଲି। ପତର୍ ପୋଡ଼ା ପିଠା ରେଡି ହେଇଗଲା। Thank you. ମୋର୍ ଭିଡିଓ ଯଦି ଭଲ୍ ଲାଗ୍ସି, ଲାଇକ୍ ଟେ କରବେ ଆଉ ସବସ୍କ୍ରାଇବ୍ ବି କରବେ। ଦେଖ, ଭିତର୍ ପୁରା ସିଝି ଯାଇଛେ ନ।